मुझे मारो, मारो, मुझे मारो, मारो। नहीं, ये मज़ाक। ଦେଖୁଥିବ ଏଟା ଗାଇସ୍, କେନ୍ତା ଖେଳା ଯାଉଛେ। ଦି ମାର ସାଥ କହୁଛେଁ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ତ ଆମେ ଯାଉଛୁଁ ପିକନିକ୍ ମୋର୍ ଟିଉସନ୍ ଛୁଆମାନକର୍ ସାଙ୍ଗେ। ତ ମୁଇଁ ରେଡ଼ି ହେଇଗଲିନ। ପହେଲା ମୁଇଁ ସକାଲୁ ଜଲ୍ଦି ଉଠିକରି କୁକର୍ରେ ଚନା ସିଝେଇଦେଲି, ତାପରେ ମୁଇଁ ମସଲା ବାଟିଦେନି, ତାପରେ ଗାଧି କରି ରେଡ଼ି ହେଇଗଲି। ତାପରେ ସବୁ ସାମାନ ମାନେ ସବୁ ଗୁଟେ ଠାନେ କରି କରି ଛୁଆମାନେ ବି ପଲେଇ ଆଇଲେ। ଭୁଜି କରି ଯାଉଥିନୁ ଯେନ୍ ଜାଗାକେ, ସେ ଜାଗାକେ ଯିବାର୍ ଲାଗି ବହୁତ ଲେଟ୍ ହେଇଥିଲା ନ। ବାକି ଛୁଆମାନେ ପହଞ୍ଚିଥିଲେ ନ, ବଡ଼ ବଡ଼ ଛୁଆମାନେ ପହଞ୍ଚିଥିଲେ। ଆମର୍ ପଡ଼ା ଦୁଇଟା ଝିଅକେ ନେଇକରି ମୁଇଁ ସବୁ ଟିଉସନ୍ ଛୁଆମାନକୁ ନେଲି ଆଉ ଗଲି। ବାଟେ ପୁରା କପା ମାନେ ହେଇଥିଲା, ଧାନ୍ ମାନେ ବି ହେଇଥିଲା, ସବୁ ଛୁଆମାନକୁ ନେଇକରି ଗଲି। ସେଠାନେ ଯଉନ୍ ସାର୍ ଆମେ ପହିଲା ଭଲ୍ ପାଏନ୍ ଛିନି ନେଲୁ, ଯେନ୍ ଯେନ୍ଟା ତାର୍ ମାନେ ଦରକାର ଥିଲା ପାଏନ୍, ତାର୍ ମାନେ ପିଇବାର୍ ଲାଗି ବି। ହ୍ୟାଲୋ କର ପିଲେ, ଏ ପିଲେ, ହ୍ୟାଲୋ କର। ଦେଖୁ। ମନୋଜ, ଇଟା ମନୋଜ ସବୁ ଛୁଆମାନକୁ ଇଟା ଖେଲଉଛେ। ଆଲୁ କାଟା ହଉଛେ। ଇଟା ଭାତ୍ ରାନ୍ଧବାର୍ ଲାଗି ଇଟା ଷ୍ଟାର୍ଟ ହେଇଗଲାନ। ଇ ଜାଗାଟା ବହୁତ ଭଲ୍ ଜାଗା ଏ, ଇନକେ ବହୁତ ଲୋକ୍ ଭୁଜି କରି ଆଏସନ୍। ଆମର୍ ଗାଁ ପାଖେ ଅଛେ ଇଟା, ତଲମୁଡ଼ା କହେସନ୍ ଇତାକେ। ଟିଉସନ୍ ଛୁଆମାନେ ଇନକେ ଆସିକରି ବହୁତ ଖୁସି ହେଇଗଲେ। ତାପରେ ଆମେ ବିରିୟାନୀ ଲାଗି ଚଉଲ୍ ବୁତରା ହେଲା, ଇଆଡ଼େ ଖଟା ବି ରେଡ଼ି ହେଇଯାଇଥିଲା ନ। ଖଟା ସାଙ୍ଗେ ସାଙ୍ଗେ ପନିର୍କେ ବି ରେଡ଼ି କରବାର୍ ଲାଗି ଷ୍ଟାର୍ଟ କରିଦେନୁ। ପନିର୍ ରାନ୍ଧା ହେଇସାରଲା ପରେ ଚିପ୍ସ ଛନା ହେଲା। ତାପରେ ମାଂସ କରବାର୍ ଲାଗି ବହୁତ ବଡ଼ ଗଞ୍ଜଟେ ନିଆ ହେଲା ଆଉ ସେନ ମାଂସ ରନ୍ଧା ହେଲା। ତାପରେ ଇନ ଛୁଆମାନେ ଥିଲେ ତ ମୁଇଁ ତାଙ୍କୁ ଭିଡ଼ିଓ କରୁଥିନି, ତ ସେମାନେ ଦେଖିକରି ପଲେଇ ଯାଉଥିଲେ। ତ ଅଧା ଉପରେ ବି ବସିଥିଲେ ଛୁଆମାନେ, ସମସ୍ତେ ଖୁସି ଥିଲେ। ଇନ ତାର୍ ମାନେ ଯେତେ ବି ଟୁକେଲ୍ ମାନେ ଅଛନ୍, ମୋର୍ ଟିଉସନ୍ ଛୁଆମାନେ, ସମସ୍ତେ ଇଟା ଯାଉଛନ୍। ତାର୍ ମାନେ ଆମର୍ ଭୋଜି କରୁଥିନୁ ଯେନ୍ ଜାଗାରେ ଟିକେ ଛାଡ଼ି କରି ସେନ ଗୁଟେ ମନ୍ଦିରଟେ ଥିଲା, ସେଟା ଶିବ ମନ୍ଦିର ଏ। ବହୁତ ବଢ଼ିଆ ଲାଗ୍ସି ସେନ ଗଲା। ମୁଇଁ ବହୁତ ଥର ଯାଇଛେଁ ଦର୍ଶନ କରବାର୍ ଲାଗି। ଆଉ ତାପରେ ଇଆଡ଼େ ଆମର୍ ଭାତ୍ ରେଡ଼ି ହେଇଗଲା। ସମସ୍ତେ ତାର୍ ମାନେ କାମରେ ମାତି ଯାଇଥିଲେ ସବୁ ଛୁଆମାନେ। ତାପରେ ଭୁଜି ଷ୍ଟାର୍ଟ। ଏ ପିଲେ, ଖାଇ ଚାଲ। ଆରେ ଶିକାର ତୁନେ ଆମ ରହିଛେ ମନ ଗୋ, ଜଲଦି ଆନ। ଆରେ ନାଇ ରୁଚେ ଆମକୁ ଆର୍ କେନ୍ସି ତୁନ ଗୋ, ଜଲଦି ଆନ। ଖସି ହେଉ କି ଗରା ହେଉ ଗୋ, ଗରା ହେଉ, ପେଣ୍ଠି ହେଉ କି କୁକୁରା ହେଉ ରେ, କୁକୁରା ହେଉ, ତେରୁ ଆମକୁ ଡକରା ହେଉ ରେ, ତେରୁ ଆମକୁ ଡକରା ହେଉ ରେ, ତେରୁ ଆମକୁ। ବିରିୟାନୀ ବନା ଯାଉଛି। अभी मज़ा आएगा ना भिड़ू। A few moments later. ଭାତ୍ ଖାଇ ସାରଲା ପରେ ବିରିୟାନୀ ବି ବନା ହେଇଥିଲା, ତ ବିରିୟାନୀ ବି ସମସ୍ତେ ଖାଇବାରଟା ଷ୍ଟାର୍ଟ କରିଦେଲେ। ତାପରେ ସମସ୍ତେ ଖାଇ ସାରଲା ପରେ ଆମର୍ ଭୁଜିର୍ ଯେତେ ବି ଛୁଆମାନେ ଥିଲେ, ସମସ୍ତଙ୍କର୍ ଲାଗି ଚାହା ବନା ହେଲା। ତାର୍ ମାନେ ସମସ୍ତେ ଚାହା ପିଇ ସାରଲେ ଆଉ ପୁରା ମସ୍ତି ମଜାରେ ସମସ୍ତେ ଚାହା ପିଉଥାନ୍। ତାପରେ ଆମେ କଢ଼େଇ ଗଞ୍ଜ ଧୁଇ ନେନୁ ସବୁ। ପାଖେ ଗୁଟେ ବନ୍ଧଟେ ଅଛେ, ବହୁତ ସୁନ୍ଦର ବନ୍ଧ, ସେନ କଇଁ ଫୁଲ୍ ମାନେ ବି ଫୁଟସି। ତ ସେଦିନ ବଲବାକେ କଇଁ ଫୁଲ୍ ନି ଫୁଟିଥି, ତ ଭଲ୍ ଲାଗୁଥିଲା ସେନ, ପାଏନ୍ ବି ବହୁତ ସଫା ଏ। ଏନ ବହୁତ ଭଲ୍ ଲାଗୁଥିଲା, ଥଣ୍ଡା ଥଣ୍ଡା ଲାଗୁଥିଲା ପାଏନ୍ ସବୁ। ଆଉ ଇଠାନେ ଡୁଲି ମାନେ ଅଛେ, ତ ଚହଲା ମାନେ ସେନ ଅଛେ, ଛୋଟ୍ ଝରନା ବାଗିର୍ ଚହଲା ମାନେ, ତ ସେନ ବହୁତ ଭଲ୍ ଲାଗ୍ସି ସେନକେ ଯିବାର୍ ଲାଗି ବି। ଧାନ୍ ମାନେ ବି ବହୁତ ସୁନ୍ଦର ଥିଲା, ହଲଦିଆ ହଲଦିଆ ପାଚି ଯାଇଥିଲା ନ ସବୁଆଡ଼େ। ଆମେ ସବୁ କାମ୍ ଧାମ୍ ସରି କରି ଭୁଜି ସରିଗଲା ପରେ ଆମେ ଇଟା ଧୀରେ ଧୀରେ ସବ୍ ଘରକେ ଯିବାର୍ ଲାଗି ବାହାରନୁ। ଗାଇସ୍, ଦେଖୁଥିବ, ଏଇଲା ଭୋଜି କରିଥିନୁ ଆମେ। ଏଇଜନ୍ ଯାଉଛୁ ନା, 5 ବାଜି ଗଲା ନା। ଘରକେ ଯିବାର୍ ଲାଗି ବହୁତ ଟାଇମ୍ ହେଇଯାଇଥିଲା ନା। ପହେଲା ବଡ଼ ଛୁଆମାନକୁ ମୁଇଁ ଛୁଆମାନକୁ ନେଇକରି ଘରକେ ପହଞ୍ଚେଇ ଦିଅ ବୋଲି କହିଲି। ତାପରେ ଇଟା ଆଉ ଅଧା ଯେନ୍ ଥିନୁ ସମସ୍ତେ ବାକି ଲୋକମାନେ ସବୁ ସାମାନ ଧରିକରି ଘରକେ ଆମେ ଯିବାର୍ ଲାଗି ବାହାରିନୁ। ବହୁତ ଆବଡ଼ା ଖାବଡ଼ା ଜାଗା ମାନେ ବି ଇଟା ଥିଲା, ତ ପଥର ମାନେ ବି ଅଛେ। ଯାହା ବି ହଉ ଫ୍ରେଣ୍ଡସ୍, ଭୁଜିଟା ବହୁତ ଭଲସେ ସରଲା। ମୋର୍ ଟ୍ୟୁସନ୍ ଛୁଆମାନଙ୍କର ସାଙ୍ଗେ ବହୁତ ଏନ୍ଜୟ କଲି, ସବୁ ଛୁଆମାନଙ୍କର ସାଙ୍ଗେ ବହୁତ ମଜା ଲାଗଲା। ଇନ ମୁଇଁ ମୋର୍ ଭିଡ଼ିଓକେ ଶେଷ କରିଛେଁ। ଆପଣମାନଙ୍କୁ ଭଲ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଚ୍ୟାନେଲ୍କେ ସେୟାର କରବେ।